ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଇଟା ଚାଉଳ ଧୋଇକି ରଖିଛି, ଅରୁଆ ଚାଉଳ, ଆଉ ଏଇଟା ବାଦାମ ଟିକେ ରଖିଛି, କଞ୍ଚା ବାଦାମ ରଖିଛି, ଆଉ ମିର୍ଚା ଯୁଡ଼େ ରଖିଛି, ଅଦା ଟିକେ, ଗୋଲମରିଚ, ଆଉ ଡାଲଚିନି, ଆଉ ଇଲାଚି, ଲବଙ୍ଗ। ଏତ୍କିକୁ ଏଇଟା ଦରଦରା କରି ପିସିକିରି ଆଣି ଆସ୍ମି। ଦେଖୁନ୍, ଏଇଟା ଦରଦରା କରି ପିସିକି ଆଣି ଆସ୍ଲି। ଆଉ ହେଟା କେନ୍ତା କରି କରୁଛେଁ, ଦେଖୁନ୍ ଏଇଟା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସେମାନେ ସବସ୍କ୍ରାଇବ୍ କରିଦଉନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଦେଖୁନ୍, ଏଇଟା ରିଫାଇନ୍ ତେଲ ଦେଲି। ଗାଈ ଘିଅ ଦେଲେ ବି ଭଲ୍ ଲାଗେ, କିନ୍ତୁ ନଡ଼ିଆ ରସ ଦଉଛେଁ ବୋଲି ମୁଇଁ ରିଫାଇନ୍ ତେଲ ଦେଲି। ଦେଖୁନ୍, ଜିରା ଟିକେ, ତେଜପତ୍ର ଟିକେ ଫୁଟେଇଦେଲି, ଆଉ କିଛି ନାଇଁ ଫୁଟା, ହେତ୍କି ନ ଫୁଟାମି। ଆଉ ହିଙ୍ଗୁ ଟିକେ, ହିଙ୍ଗୁ ପଛେ ଦେଇଛେଁ ବାଗି ଲାଗୁଛେ। ଦେଖୁନ୍, ଦରଦରା ପିସିଥିଲି ସବୁ ଯାକ, ସବୁ ଇଟାକେ ଭାଜିଦେମା ଟିକେ। ବହୁତ୍ ଟେଷ୍ଟି ଲାଗ୍ସି ଇଟା। ଆଉ ନଡ଼ିଆ ରସଟା ପଡ଼ିଥିସି, କିଛି ଦେବାକେ ନାଇଁ ପଡ଼େ। ଚିନି ଚୁନା, ଯେ ଯେ ମିଠା ଖାଇବି ବଲବା ଦେବା, ନହେଲେ ବହୁତ ଟେଷ୍ଟି ଲାଗ୍ସି। ଚିନି ଦେବାକୁ ବି ନାଇଁ ପଡ଼େ ଏଟା। ସୁଗର ପେସେଣ୍ଟ ମାନେ ବି ଆରାମସେ ଖାଇପାରବେ। ବାଦାମ ଲାଗି ସୁଗର ହେଇପାରେ, କିନ୍ତୁ ହେନ୍ତି ତ ଟିକେ ଅଧେ ଖାଇବାକୁ ପଡ଼ବ ସବୁ, ଆଉ ବନ୍ଦ କରି ହଉଛି କାଏଁ? ବାଦାମ ବି ବେଶୀ ନାଇଁ ଦେଇ, 15-20ଟା ବାଗି ଦେଇଛେଁ, ଆମର୍ ଦୁଇ ଜଣ ଖାଇବାର୍ ଲାଗି। ଆମର୍ ଦୁଇ ଜଣ ଖାଇବାର୍ ଲାଗି ଯେତ୍କି ଚାଉଳ ହେଟା ଦେଇଦେଲି, ଧୁଇ ଧୁଆକି ରଖିଥିଲି, ଭାଜିଦେଲି। ବେଶୀ ନାଇଁ ଭାଜେ, ଟିକେ ଭାଜ୍ବି। ଚାଉଳଟା ଯେତ୍କି ଭାଜ୍ବା କଥା ହେନ୍ତି ପୁରା ଲାଲ୍ କରି ଭାଜ୍ବାକୁ ନାଇଁ ପଡ଼େ, ଟିକେ ଖାଲି ଶୁଖା ଶୁଖା ହେଇଯିବା ଯାକେ ଭାଜିଦେଲି। ତାପରେ ହେଟା ମଝିଟା ମେଲା କରିଛି। ଦେଖୁନ୍, ଏଇ ଗିନାରେ ଗିନେ ଚାଉଳ ଦେଇଥିଲି, ହେଇ ଗିନାରେ ଅଢ଼େଇ ଗିନା ହେଲା ନଡ଼ିଆ ରସଟା, ଅଢ଼େଇ ଗିନା ହେଲା ଯେନ୍ତା, ଫେର୍ ଆଉ ଗିନେ ମୁଇଁ, ଏଟା ଅଢ଼େଇ ଗିନା ହେଲା, ଆଉ ଗିନେ ଗରମ ପାଣି ଦେଇଥିଲି। ପାଣି ଦେଲାଟା ଦେଖେଇଛେଁ କି ନାଇଁ ଯେ କିଏ ଜାନେ। ତାପରେ ହେଟା ଦେଇଛେଁ ଲୁଣ, ଲୁଣ ଟିକେ ଦେଇଛେଁ ଆଉ ଜୁଆଣି ଟିକେ ଦେଇଛେଁ। ଜୁଆଣି ନାଇଁ ଦେଇ, କସ୍ତୁରୀ ମେଥି ହେଟା। କସ୍ତୁରୀ ମେଥି ଟିକେ ଦେଇଛେଁ ଆଉ ଲୁଣ ଟିକେ ଦେଇଛେଁ, ଜଷ୍ଟ ଟିକେ ଲୁଣ ଦେଇଛେଁ। ଦେଖୁନ୍, ଏଟା ହେଇଗଲା, ବହୁତ ଜଲ୍ଦି ହେଇଯାଏସି। ଗରମ ହେଇକି ଥିସି ନା, ଆଉ ଅରୁଆ ଚାଉଳଟା କେତେ ଟାଇମ୍ ଲାଗ୍ବା? 10 ମିନିଟ୍ରେ ହେଇଯାଏସି ପୁରା ଏଇଟା। ଦେଖୁନ୍, ହେଇଗଲା। ତାପରେ ବନ୍ଦ କରିଦେଇକି ଏଇଟା ଢାପିକି ରଖିଦେଲି। ଏତା ସାଙ୍ଗେ ମୁଇଁ କିଛି ବି ନାଇଁ କରି, ଖାଲି କଡି ଦେଇକି ପାତଲ୍ଘଣ୍ଟା ଖଟା କରିଥିଲି ଆଉ ପାପଡ଼, ଏତ୍କି ହିଁ କରିଥିଲି।